ନମସ୍ତେ, ଆଉ କେନ୍ତା ଅଛ? ସମସ୍ତେ ଆଶା କରୁଛେଁ, ମାନେ ସମସ୍ତେ ଭଲସେ ଥିବ ଆଉ ମୁଇଁ ବି ଭଲସେ ଅଛେଁ। ତ ଆଜିକା ଫାଇନାଲି ମୁଇଁ ତମ୍କେ ଗୁଟେ ନୂଆ ଖେଲ୍ଟେ ଦେଖାବାର୍କେ ଯାଉଛେଁ। ତୁମେ ତ ମାନେ ବହୁତ ଖେଲ୍ ଖେଲିଥିବ, ଲେକିନ୍ ଇ ଖେଲ୍ଟା ଗୁଟେ ନୂଆ ଖେଲ୍ଟା ଏ। ଆଉ ଯେନ୍ ଖେଲ୍ଟାକେ ମୁଇଁ ତମ୍କେ ମାନ୍କେ ଦେଖାବାର୍କେ ଯାଉଛେଁ, ତ ମୁଇଁ ଖେଲ୍ ଜାଗା ଠାନ୍କେ ପହଞ୍ଚି ସାରିଛେଁ। ଆଉ ଇଟା ଦେଖିପାରୁଥିବେ ଇଠାନେ ମାନେ କେତେ ପ୍ରକାର ପିଲାମାନେ ଖେଲୁଛନ୍, ଇଟା ଗୁଟେ ନୂଆ ଗେମ୍। ତ ମାନେ ଇତାର ନାଁ ଦିଆ ହେଇଛେ ସାପ ଗେମ୍, ପରେ ସାପ ଖେଲ୍। ତାର ମାନେ ଇଟା ଯେନ୍ ବାଟ ଅଛେ ଯେ, ସେ ବାଟେ ବାଟେ ମାନେ ତାର ମାନେ କୁଦିବା ଖାଇବେ, ବୁଝିଲ? ଯାହା ଦାମ ଥିବା ସେ ସାପ ଏ ବୁଝିଲ କି? ଖୁପି ନବା ହେଲା। ତ ଇଟା ଝନକର ଦାମ ହେଇଗଲା, ଯାହାର ଦାମ ହେଇଥିବା ସେ ଘର ଠାନ୍କେ ଯିବା, ଆଉ ସେନେକା ଠିଆ ହେବା। ତାର ଦାମ ହେଇଛି ଏଖାନ, ଆଉ ସେ ଷ୍ଟାର୍ଟିଂ ହେବା। ଦେଖ କୁଦାବାର କେ, ସେ କୁଦାଲା ଥରେ ବୋଇଲେ ସେ ରାସ୍ତା ଥି ଆଉ ଦୁବାରା ନି ଘୁଚେ। ଏକ ସୂରିଆ କୁଦବା ମାନେ ଆଉ ଇଫାଲେ ଦେଖିପାରୁଥିବେ ସବୁ ଠିଆ ହେଇଛନ୍, ଆଉ ଇଟା ରେଡି ହେଇଗଲେ କୁଦାବାର କେ। ଓ ଭାଇନା ଭାଇନା ଦେ ଛିଁ ନେଲେ, ତ ଫାଇନାଲି ଦେଖବେ ଏଠାନେ ଛିଁ ନେଲେ, ବୁଝିଲ? ଏଖେନ୍ ତାଙ୍କର ଦାମ ହେଇଗଲା, ସେମାନେ ବହୁତ ଦୁଃଖ ଥି ଯାଉଛନ୍ ଇଟା ତାଙ୍କର ସେ ଜାଗା ଠାନ୍କେ। ଫେର ସେମାନେ କୁଦାବାର କେ ଷ୍ଟାର୍ଟିଂ କଲେ, ତ ପହଲା ଷ୍ଟାର୍ଟିଂ ନୁ ହିଁ ମାର ଦେଇଦେଲେ, ମାର ଦେବାର ଥି ଛିଁବାର, ଏଇଟା ଦେଖିପାରୁଥିବେ ଛିଁ ନେଲେ। ତ ଏଇଟା ଫେର ଘା ଏଇଟା ଯାଇଛନ୍ ମାନେ ଏଇଟା ସେ ଘର ଠାନ୍କେ ଷ୍ଟାର୍ଟିଂ କରି ନେଇଛନ୍ ଛିଁବାର ଲାଗି। ତ ଯେନ୍ତା କୁଦୁଛନ୍ ଯେ ସେଠି ମାନେ ଖାଲି କୁଦୁଥିବେ, ଆଉ ପ୍ରତ୍ୟେକ ଘୁଚାତି ନିନ ଯେନ୍ଥିଲେ କି ସେଥିରେ ଫାଇଦା ଉଠୁଛନ୍, ଯେ ଜଣେ କି ପଚାରୁଛନ୍ ଫେର କୁଦୁଛନ୍। ତ ଏଇଠାନେ ଦେଖିପାରୁଥିବେ କି କେନ୍ତା ଉଣ୍ଡି ଘେସରି କରି କୁଦଉଛନ୍, ସମସ୍ତଙ୍କେ ପଚାରୁ ଫାଇଦା ଉଠଉଛନ୍। କାଞ୍ଜି ବୋଇଲେ ଯାହାର ଦାମ ହେଇଥିବା ଏଇ ଗେମ୍ ଥି ସେ ପତ୍କେ ଘୁଚି ନି ପାରେ, ଖାଲି ଆଗ୍କେ କୁଦବା ଆଉ ଖାଲି ଛିଁବା ଖାଲି। ତ ଏଇଠାନେ ଫେର ବି ପାସ୍କେ ଅମରି ଗଲେ ବୋଲେ ଛିଁ ପକାଲେ, ଆଉ ଏଖେନ୍ ତାଙ୍କର ଦାମଟା ହେଇଯାଇଛି ସିଆଡ଼େ ଦେଖିପାରୁଥିବେ। ଏଖେନ୍ ସେ ତ ଡାଇରେକ୍ଟ ସର୍ଟ ଥି ଦେଖିପାରୁଥିବେ କେନ୍ତା ଖେଲୁଥିଲେ ଯେ, ଆଉ ଏଖେନ୍ ଦେଖିପକ ଫେର ଘା କେନ୍ତା ଖେଲୁଛନ୍ ଯେ। ତ ତମକୁ ମୁଇଁ ଭଲସେ ଏଇ ଗେମ୍ଟା ଦେଖାବାର୍କେ ଚାହେଁସି, ଇଟାକେ ତୁମେ ସେ ଲୁଡ଼ୁ ଖେଲ୍ ସାପର ନି ଭାବ, ଇଟା ହଉଛି ଆମର ଗୋଟେ କୁଦାନର୍ଧାର ସାପ ଖେଲ୍, ବୁଝିଲ? ତ ଏଇଟା ଗୋଟେ ନୂଆ ଗେମ୍ଟେ ମାନେ ଉଦ୍ଭାବନ କରିଛନ୍। ତ ଫାଇନାଲି ଇଠାନେ ଆଉ ଗୋଟେ ଗେମ୍ ଷ୍ଟାର୍ଟ କରିଦେଇଛନ୍, ଆଉ ତାର ମାନେ ଆସ ଦେଖମା କି ଫେର ଗୋଟେ ଗେମ୍ଟେ ଆଉ ଗୋଟେ ଗେମ୍ ଷ୍ଟାର୍ଟ କରିବା ପରେ ଆଉ କେନ୍ତା ଲାଗ୍ବା ଯେ ଦେଖମା ତାରପରେ ଆଗ୍କେ। ତ ଏଇଠାନେ ଦେଖିପାରୁଥିବେ ସାହିଜ ପିଟୁଛନ୍, କେନ୍ତା ପିଟୁଛନ୍ ତମକୁ ମାନଙ୍କୁ ମୁଇଁ ଦେଖେଇ ଦଉଛେ। ସାହିଜ ପିଟୁଛନ୍ ଦେଖିପାରୁଥିବେ ମାନେ କିଏ ଉଲ୍ଲା କେନ୍ତା ଉଲ୍ଲେ ଯେ, ହେଲା? ତ ଏଇନେ ଚୁଟେ ଥି ପାଞ୍ଚ ଲୋକ ମାନେ ଥିଲେ, ପାଞ୍ଚ ଲୋକ ନୁ ଯାହାଟା ସାଧା ପଡ଼ିଗଲା ତାର ଦାମ ହେଇଗଲା। ତ ସେ ଏଖେନ୍ କାଁ କରବେ, କୁଦାବେ କି କାଁ କରବେ ଯେ ଇଟା। ତ ଏଇ ଗେମ୍ ର ନାଁ ଦେଇଛନ୍ ବିଛୁ ଗେମ୍, ପରେ ବିଛୁ ଗେମ୍ ତ ପିଲାମାନେ ଇଟା ପରେ ବିଛୁ ଗେମ୍ ଏ ପରେ। ତ ଏଇଟା କେନ୍ତା ଗୁଟେ ନୂଆ ଡାଇଗ୍ରାମ ଟେ ବନେଇଦେଲେ ନ, ଇଏ ଦେଖିବେ ତ ମାନେ ଇଠାନେ ମାନେ ଇଟା ବିଛୁର ଘର ଏ ପରେ, ଇଟା ଦେଖିପାରୁଥିବେ ଏଇଟା ବିଛୁର ଘର ଟା ଏ, ଆଉ ଇଆଡେ ଦେଖିପାରୁଥିବେ ବିଛୁର ଘର ପରେ ଇତାର ଦାମ ଦେଖି ଇତାର ସାଦା ବାହାରଲା ସେଥିଲାଗି ବୋଲିକରି। ତ ଇତାରଟା ସାଦା ବାହାରଲା ବୋଲି ଇତାର ଦାମ ହେଇଯାଇଛେ। ତ ଯେନ୍ ଚାର ଖୁଟିଆଟା ଯେନ୍ ଜନା ପଡ଼ୁଛେ, ଜନା ତ ନି ପଡ଼ବାର, ତ ପ୍ରାୟ ମାନେ ତମକୁ ଦେଖାବାର୍କେ ଚାହିଁବି କି ଯେନ୍ ଚାର ଖୁଟିଆ ଦିଶୁଛେ ଏ ଚାର ଖୁଟିଆ ଭିତରେ ନ ହିଁ କୁଦବେ, ହେଲା? ଆଉ ଯାହାର ଦାମ ହେଇଛେ ସେ କାଁ କରବେ, ବିଛୁ ବାଗିର ଗୁଟେ ଗୋଡ଼େ ଏକା ଚାଲବେ, ବିଛୁର ତ ଦଶଟା ଗୋଡ଼ିଥିସି, ଲେକିନ୍ ଇଏ କାଁ କରବେ ଗୁଟେ ଗୋଡ଼ିଥି କୁଦାବେ। ତ ଗେମ୍ ଷ୍ଟାର୍ଟ ହେଇଗଲା, ତ ଫାଇନାଲି ଠାନେ ଦେଖମା ବିଛୁ ଯେନ୍ତା ରଙ୍ଗି ରଙ୍ଗି ଚାଲସି ଠାନେ, ହେନ୍ତା ମାନେ ଦେଖୁଥିବେ କେନ୍ତା ଖେଲୁଛନ୍। ତ ବିଛୁ ବାଗିର ଘସରୁଛନ୍, ବୁଝିଲେ? ଦେଖିପାରୁଥିବେ ନା କେନ୍ତା ମାନେ ଛିଆଁ ଛୁଇଁ ହଉଛନ୍ ଯେ। ପଚାଡ଼େ ପଚାଡ଼େ ଭଲସେ ଭଲସେ, ଦେଖ ଲାଠି ନ। ଓ ତ ଏଇଠାନେ ଏକା ଦେଖିପାରୁଥିବେ ତିନି ଲୋକକୁ ଛିଁ ଦେଲେ ନ ଥିଲେ, ତିନି ଲୋକ ବିଛୁ ହେଇଯାଇଛନ୍। ତାର ମାନେ କୁକୁର ଚାବି ଦେଲେ ଯେନ୍ତା ପାଞ୍ଚ ଲୋକକେ 20 ଲାଗିଯିସି, ଇଟା ବି ସେ ରକମ ରଖେଇଲେ, ବୁଝିଲେ କି? ତ ଏଠାନେ ଯେ ଛୁଇଁଲେ ମାନେ ସେହି ବିଛୁ ବି ପଇଁ ଯିସି, ତାର ଦାମ ହେଇଯିସି ତାର ମାନେ ଯେନ୍ତାକି, ହେଲା? ତ ଯାହାକେ ଛିଁ ଦେଲେ ମାନେ ସେ ତାର ଦାମ ହେଇଯିସି, ସେ ବି କାଁ କରୁଛି ତାର ସାଙ୍ଗେ ମାନେ ଛିଁ ଲାଗ୍ସି। ତ ଏଠାନେ ସେ ଟାଇପ୍ର ହେଇଯାଇଛେ। ତ ଏଠାନେ ଆଉ ଦୁଇ ଲୋକ ବଜିଛନ୍, ଆଉ ତିନି ଲୋକ ବିଛୁ ହେଇଯାଇଛନ୍। ତ ଏଠାନେ ଦେଖିପାରୁଥିବେ ତିନିଟା ବିଛୁ ହେଇଯାଇଛନ୍, ଆଉ ଦୁଇଟା ଦାମ ହେଇଯାଇଛେ, ହେଲା? ତ ଚାରିଟା ଏଖେନ୍ ବିଛୁ ହେଇଗଲେ ନ ଝଙ୍ଗା ବସିଛନ୍, ହେଲା? ତ ଏଖେନ୍ ଯାହାର ଯେ ମାନେ ପହଲା ଛିଁଥିଲେ ତାଙ୍କେ ସେତାର ଦାମ, ତ ତାଙ୍କେ ପହଲା ଛିଁଥିଲେ ତାର ଦାମ ହେଇଗଲା। ତ ଏଠାନେ ଫେର ଷ୍ଟାର୍ଟିଂ ହେଇଗଲା ନୂଆ ଗେମ୍ଟେ, ତ ଏଇଟା କୁହାଯାଇସି ବିଛୁ ଗେମ୍ ପରେ, ବୁଝିଲେ? ତ ଆଉ ଗୋଟେ ନେକ୍ସଟ ଗେମ୍ଟେ ଦେଖମା, ବୁଝିଲେ? ତ ଫାଇନାଲି ନେ ଦୁଇଟା ଗେମ୍ ସାରିକରି ଏଖେନ୍ ତିନି ନମ୍ବର ଗେମ୍ ଷ୍ଟାର୍ଟ କରିଦେଲେ ନ, ଯେନ୍ ଗେମ୍ଟା କି ହଉଛେ ଧୁଇ ଲୁକାତି, ଧୁଇ ଲୁକାତି ଏ ତ ଧୁଇଲ ସାଙ୍ଗେ ମାନେ କାଣା ଗୋଟେ ରଖି ଦେଇଥିସନ୍, ଆଉ ସେଟାକେ ଲୁକାସନ୍, ବୁଝିଲ? ତାର ବାଦ ସେ ତାକେ ଲିମେ ଦେସନ୍, ଆଉ ସେଟାକେ ଲାଷ୍ଟ ଫେର ଖୁଜିବାର କହିସନ୍। ତ ଏଠାନେ କାଁ କର୍ମା, ଏଖେନ୍ ନିମନେ ସାହାଯ୍ୟ ପିଟାବେ, ତ ସାହାଯ୍ୟ ପିଟେ ନିଅ ପିଲାମାନେ। ତ ଏଠାନେ ଦେଖିପାରୁଥିବେ ଫାଇନାଲି ଏଠାନେ ସାହାଯ୍ୟ ପିଟୁଛନ୍,
तीन लोग चोर हो गले परे इना चोर पहिले माने से दाम हमरो हैला लुकाबे लुकी फिर खुजबार कहे तो ठीक अच्छे लुकाबे के देखमा चलो खुजवार के अखन वर्तमान स्टार्टिंग कर दी छन आ खुजी लगु छन परा परा पचाड़े परा परा बोली छ पगली लखा बोली ए ए परा परा ए चक्के चक्के दिजे बाजार रे देखि पगली को जे देखि पगली को तो फाइनली टा पाई जे छन धुइला अखन से धुइल के नै तो धुइल के नै गुरी से हेड़ कुदे कुदे भागी दैथिले कांजे बोले जेन धुइल टा जेन पाए लगनी से धुइल ती का करबे मार देबे हला तो साहा दे आउछन देखि पड़थु से आडू कुदी कुदी आउछन आ जहां माने जहाँ के उम्र थे ताके पिटी थे से धुल थी का हला तो फाइनली से मन के पर पिटी दी छन पर धुल दी तो ताकर दाम ही छ की केनता हां बोले ताकर दाम ही जी छ पर तो ई गेम टा भाबुतली मु जनता भाबुतली संता गेम न होइटा गुडे वेरी डिफिकल्ट वाला गेम टे तो फिर गा ई गेम के आउ थरे देखमा जे धुल तो ई थाने का फाइनली फिर गा धुल दे लगी छन देखि पड़थे जे धुलला धुल दे लगी छन धुल के लुकाबे तार बाद खुजिबे आ खुजी गुरी पाई गले मार देबे धुल थी का को तो ईटा लुकाबार के नउ छन यारे देखु थे धुलला खुजु छन तो धुलटा खुजी खुजी जहा लगु छ थकी गले नल खि लगु छ थकी गला बिल्कुल रे रे काड़ा खेलु छे खेलि नि जानबा बहुत बस एक गुटे धुलला खुजु छ न पासरी दी छे नि केन पाई जी छे तो फाइनली तने धुलटा पाई पाई गला तो हन मार दबा ले कुदे लगला आधे मार दे देला ओ का करमा कहो तो फाइनली टेक्निक खुकना बाहरी छे लखे लगु छे झगड़ा पतो लगी छन बाजी छे नि बाजी का कांड कहु छन नि की जाने तो देखि पड़थे धुल दी के मार दू छन जे तो फाइनली धुल के पर बाजी छे अखन ताकर दाम हि छी तो इटा होउ छ मोर गेम रो तीन नंबर गेम तो आमे फेर आ गुटे नेक्स्ट गेम देखमा कि केनता लागबा से गेम टा तो इठने आ गुटे गेम खेलबार के स्टार्ट कर दी छन जे कि चार नंबर गेम है तो इठने साइज ऑफ पिटो छन देखि पड़थे छोट संख्या नी किसका छोट संख्या हमर छोट संख्या पर है बुझले छोट संख्या माने बुझी पठुओ तो तार दाम हो गला तो इटा गुटे काहे काम बोलछन वो इटा के सावधान मूर्ति सावधान मूर्ति पर है सावधान मूर्ति माने जेन मूर्ति टा कले कले थिया छै सता के ही सावधान मूर्ति कहसन आ इतार दाम हो जी छै आ से आरे लाइन लो मिली छन हमर चाटा तो सावधान मूर्ति गारी न छन बोली नाची बुलु छन आ जिन माने बाहरी गले न देखि पड़थे प्रकल कल छ तो से मनकर पास के नै करी टिके भल से देखे देबी तुम के मान की सादाल मोरते ए लाउ बटो तरा कलु छ देखि पाले माने जिन माने हलु थे से मन कुन निकला जाउ छ इठानु गुटे गुटे करी हला सादाल मोरते तेरो ये होले देला मते कहबो नि ये होले देला सादाल मोरते ओ धपा दे देला कुदे न ला छापी न ला दुओ घर न ला तो इठने देखि परथु आके छी नि पारले लखे ल तो छी देला तो इताकु छी दी छन बेले मन कर दाम दी छे न स्टेप पर फेर का धपा दे देला फेर का कुदे न ला फेर तो इठने देखि परथु सारे केलटा माने अछन जे तो इटा हमर नुआ दिन कर
दाम हो जाइछे आ हेले चेक करि जाइछ कि केन केन माने हलुछन केन केन माने झुलुछन इटा देखि परथे माने केते स्टाइल रे बुइ दिछ हलुछन देखि नि पाले पे भी नि कहले तो इठाने देखि परथे केते स्टाइल स्टाइल रे हला बा दिने सोला देखि तो हे माने हलि देले हतिलि हटि गेले तो इटा देखि परथे रकम रकम इटा खाय देखि जाइछ आ इटा मुनी हरी पटका इरो कालु देखिनी हम डसी ना गेम रिलवार तो फाइनाली गेम सरी जाइए तो आम देखमा नेक्स्ट टाइम नेक्स्ट गेम नुआ भिडियो नहीं करके देखमा तो थैंक यू ऑल द बेस्ट।